ନମସ୍କାର ଦର୍ଶକ ବନ୍ଧୁ, ନମସ୍କାର। ସମସ୍ତଙ୍କୁ ଶୁଭ ସକାଳ। ଆଉ ଆଜି ଆମେ ପ୍ରୋଗ୍ରାମ କନୁ ଚାନ୍ଦତାରା ପାଖେ ଗନ୍ଧରଲା। ଆଉ ବହୁତ ମାତ୍ରାରେ ଭିଡ଼ ଥିଲା, ଆମର ନାମଯଜ୍ଞ ବି ଚାଲିଥିଲା। ନାମଯଜ୍ଞ ସରିଲା ପରେ ପରେ ଆମର ପ୍ରୋଗ୍ରାମ ଗାଁରେ ହେଲା, ବହୁତ ବଢ଼ିଆ ପ୍ରୋଗ୍ରାମ ହେଲା। ଆଉ ଆଜି ଆମେ ଯିମା କାମଖେନା ପାଖେ ରଜନାଗୁଡ଼ା। ସମସ୍ତେ ଆସନ୍, ରଜନାଗୁଡ଼ା ଏରିଆର ଯେତେ ବି ଦର୍ଶକ ବନ୍ଧୁମାନେ ଆମକୁ ଭଲ କାମଖେନା ନାଇଁ, କାମଠଣା। କଣ କିଛି ନାଇଁ। ହଁ, ସମସ୍ତେ ଆସବେ ରଜନାଗୁଡ଼ାକେ। ଆଉ ପ୍ରୋଗ୍ରାମ ଦେଖେ, ମଜା କର୍ମା, ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା। ଆର୍ ଆମର ମ୍ୟାନେଜର ବାବୁ କାଣା କହୁଛନ୍, ଟିକେ ଶୁଣୁନ୍। ଦର୍ଶକ ବନ୍ଧୁ ନମସ୍କାର, ଶୁଭ ସକାଳ ଅବସରରେ। କାଲି ଆମେ କନ ଗନ୍ଧରଲା କନୁ, ଆରେ ଆଜି ଯିମା କାମଠଣା ପାଖ ରଜନାଗୁଡ଼ା ଯିମା। ଆପଣମାନେ ରଜନାଗୁଡ଼ାକେ ଆସନ୍, ଯେତେ ବି ରମାକାନ୍ତ ଅଫିସିଆଲ ଅଛନ୍, ସବୁ ଆସନ୍, ଦେଖମା, ମଜା କର୍ମା, ଏନ୍ଜୟ କର୍ମା, ମସ୍ତି କର୍ମା। ଆରେ ଆଜି ଶୁଭ ସକାଳ ଦି ଗୁଟେ ମୁଇଁ ରମା ଭାଇ ଗୁଟେ ସମ୍ବଲପୁରୀ ଗୁଟେ ଗାଅ ବୋଲି କହୁଛେ, ବହୁତ ଦିନ ନାଇଁ ଶୁନବାର୍, ମନକେ ପୁରା ଉତ୍ସାହିତ କରବା, ଖୁସି ଲାଗ୍ବା, ଏନ୍ତା ସଙ୍ଗ୍ ଗୁଟେ କହୁଛେ। ଠିକ୍ ଅଛେ, ମୁଇଁ ଆପଣମାନକେ ଗୁଟେ ସମ୍ବଲପୁରୀ ଗୀତ ଶୁଣାବି, ଭଲ୍ ଲାଗଲେ କମେଣ୍ଟରେ ଜଣାବେ। ଆଉ ଆମର ଯେନ୍କି ଦଣ୍ଡ ଟିଭି ୟୁଟ୍ୟୁବ୍ ଚ୍ୟାନେଲ୍କେ ଯେନ୍ମାନେ ବି ଦେଖସନ୍, ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଲାଇକ୍ କରବେ ଆଉ କମେଣ୍ଟରେ ଜଣାବେ ଆମର ଭିଡ଼ିଓ ମାନେ କେନ୍ତା ଲାଗ୍ସି ଆପଣମାନଙ୍କୁ। ହଜି ଗଲା ବରଷା ମୋର୍, ଭାଙ୍ଗି ଗଲା ଆଶା। ଉଡ଼ିଗଲା ଉଡ଼ା ଚଢ଼େଇ, ଛାଡ଼ି ଦେଇ ବସା। ହୋ, ଏ ଆହାରେ ଆହାରେ ଧକ୍କା ମାରି, କାହିଁ ଗଲୁ ବୁଲି। ଆହାରେ ଆହାରେ ଧକ୍କା ମାରି, କାହିଁ ଗଲୁ ବୁଲି। ତୋତେ କାଣା କରିଛେଁ ରେ ନନି, କାଣା କରିଛେଁ, ତୋତେ କାଣା କରିଛେଁ ରେ ନନି, କାଣା କରିଛେଁ, ଗନା ଚଢ଼େକେ ଗଲୁ ବଦଲି। ଆହାରେ ଆହାରେ ଧକ୍କା ମାରି, ପହେଲା ତତେ ଗଲି କରତେ, ଦେଖେଇ ଦେଲୁ ରେ ବାହାନା, ମନ ତ ଦେଇଥିଲୁ ନବୀନା, ଛଡ଼େଇ ନେଲୁ ରେ ସୁନା। ଏ ମତେ ଏକେଲା କରି ଧନରେ ଯାଉଛୁ ଚାଲି, ମତେ ଏକେଲା କରି ଧନରେ ଯାଉଛୁ ଚାଲି, ଆଉ ଦେଲା କେ ତତେ ଚାହାନି। ଆହାରେ ଆହାରେ ଧକ୍କା ମାରି, କାହେଲା ଯେ ଗଲୁ ନ ବୁଲି। ଆହାରେ ଆହାରେ ଧକ୍କା ମାରି, କାହେଲା ଯେ ଗଲୁ ନ ବୁଲି। ତ ଆମର୍ ଉତ୍କଣ୍ଠ ଦାଦା ଅଛନ୍ ଆମର୍ ପାଖେ, କୃଷ୍ଣ ଅଭିନୟ କରସନ୍। ଆଉ ମୋର୍ ସମ୍ବଲପୁରୀ ଗୀତ ଶୁନଲା ପରେ ପରେ ଆମର୍ ଦାଦାକେ ମୁଇଁ ଅନୁରୋଧ କରମି ଯେ ଭଜନ ଗୁଟେ କହବେ, ଆଉ ଯେନ୍ତା ଦର୍ଶକ ମାନକେ ବହୁତ ବଢ଼ିଆ ଲାଗେ। ଖୁସ୍ କରାବେ। ମୋର୍ ମନ ପସନ୍ଦର ଭଜନ, ସେ କାଲିଆ, ସକାଲେ। କାଲିଆ, କାଲିଆ। ଆଜ୍ଞା, ନମସ୍କାର। ଅନ୍ଧ ଡାକୁଅଛି କାଲିଆ କାଲିଆ, ଛୁଟା ଡାକେ ଜଗନ୍ନାଥ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖିତ ଗୋଡ଼ ହାତ। ଆଚ୍ଛା। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖିତ ଗୋଡ଼ ହାତ। ଅନ୍ଧ ଡାକୁଅଛି କାଲିଆ କାଲିଆ, ଅନ୍ଧ ଡାକୁଅଛି କାଲିଆ କାଲିଆ, ଛୁଟା ଡାକେ ଜଗନ୍ନାଥ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖିତ ଗୋଡ଼ ହାତ। ଦୁନିଆ ଗଢ଼ିଲୁ କେଡ଼େ ସୁନ୍ଦର, ନ ରଖିତ ଗୋଡ଼ ହାତ। ଆଉ ଲାଇକ୍ କରବେ। ସମସ୍ତେ ଆସନ୍ କାମଖେଣା ପାଖେ ରଜନାଗୁଡ଼ା, ପ୍ରୋଗ୍ରାମ ଦେଖିବେ, ବହୁତ ମାତ୍ରାରେ ସଂଖ୍ୟାରେ ଆସିବେ ଆଉ ବହୁତ ଭଲ ଲାଗବା ପ୍ରୋଗ୍ରାମ। ନମସ୍କାର ସମସ୍ତଙ୍କୁ। ଆର୍ ହଁ ଆଜ୍ଞା, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ହଏ, ହଏ। ସାଥିରା ପାଇବି ନନି। ଆସଇ ଚାଲି ଧୀର ଧୀର ବାଇରି ନନି। ହଏ ଗୋ ଧୀର ଧୀର ବାଇରି ନନି। ଆସଇ ଚାଲି ଧୀର ଧୀର ବାଇରି ନନି। ଛାତି ନେ ମୋର୍ ଗଜ ମୁକୁତା, ଖୁସା ନେ ମୋର୍ ଲବଙ୍ଗ ଲତା। ଛାତି ନେ ମୋର୍ ଗଜ ମୁକୁତା, ଖୁସା ନେ ମୋର୍ ଲବଙ୍ଗ ଲତା, ଖୁସି ବାଲେ ଲମ୍ବା ବେନି, ଆସଇ ଚାଲି ଧୀର ଧୀର ବାଇରି ନନି। ହଏ ଗୋ ଧୀର ଧୀର ବାଇରି ନନି, ଆସଇ ଚାଲି ଧୀର ଧୀର ବାଇରି ନନି। ମାମୁଁ ଗୋ, ବିଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ବିଧାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ଲେଖେ ଦୀନବନ୍ଧୁ ରସିଆ, ରଖ ବେଣୁ ପାଣି ଧୀର ଧୀର ବାଇରି ନନି। ହଏ ଗୋ ଧୀର ଧୀର ବାଇରି ନନି, ଆସଇ ଚାଲି ଧୀର ଧୀର ବାଇରି ନନି।